ମୁଇଁ ଚାହା ବନଉଛେ ଏଟା ସକାଲ ସକାଲ, ଦେଖି ପାରୁଥିବେ। ଆମର୍ ଚୁଲ୍ ପୁରା ସଫା ସୁତରା କରି କରି ଚାହା ବନା ଚାଲିଛେ। ଚାହା ବସେଇ ଦେଇଛନ୍ ହୋ। ଚଲ ବନ୍ଧୁ, ଯିମା ଆମେ। ଆମର୍ ଧାନ୍ କାଟବାଟା କାଟିଥିବେ ନ ବୋଲେ ତ ଆମେ ଯାଉଁ। ହେଲା, ଏଟା କାଟନୁ ନା, ଆଉ ଏଟା ଏତେ ଅଛେ, କାଟୁଛନ୍, ଆଉ ଏତ୍କି ଟିକେ ଅଛେ। ଆରେ ଦେଖ, ପୁରା ଆମର ଏଟା ସରିଗଲାନ ଧାନ୍ କାଟବାଟା, ପୁରା ବିଲକୁଲ ନି ନା ହୋ। ଏଟା ଦେଖ, ସରିଗଲା ସବ୍ ବାଟକେ, ଆଉ ନି କହନା। ଆଉ ଯେନ୍ ହେଟା ବରହା ଲାଗି ହେଟା ଦେଇଥିନୁ ଯେ, ବରହା ଆସିକରି ଧାନ୍ ଖିଆ କିନି, ହେଥିର୍ ଲାଗି ହେଟା ରସି ଗୁଟେ ବାନ୍ଧିଥିନୁ ହେଟା। ଏନ୍ତା ପୁରା ଚାରି ବେରାତି କେଟା ବାନ୍ଧିଛୁଁ ନା ଆମେ ବି। ଇଆଡ଼କେ ବି ଦେଖ ଏଟା। ବାନ୍ଧିଛୁଁ, ଆର୍ ଡେରନା ଗୁଟେ ଦେଇଛୁଁ କପଡ଼ା ମାନେ, ଧୋବ୍ ଧୋବଟା ଏଟା। ଆଉ ଏଟା ଗୁଟେ ଦେଖ। ଏନ୍ତା କରିଛୁଁ ଆର୍ କାଁ କରବ? ବରହା ଆସିବ, ଧାନ୍ ଖେଇ ଦେସି, ଏଥିର୍ ଲାଗି ଏନ୍ତା କରବାର୍ ପଡ଼ସି ଆମକେ। ଦେଖି ପାରୁଥିବେ, ଏଟା ମୋର୍ ଧାନ୍ ଅଛେ। ହେଟା ଧାନ୍ କେ ନି କରି ଯିବି। ଏଇ ବସ୍ତା ଏତିକି ଧରବି କି କେତେ ଧରବି ଯେ ପତା ନି। ଚାଲ ଧରି କରି ଯିମା। ଚାଲ ବନ୍ଧୁ, ଆମେ ଧାନ୍ ଦୁହାରୁଛୁଁ। ଚାଲ ଦେଖମା, ଧାନ୍ ଦୁହାରୁଛୁଁ, ଏଟା କେନ୍ତା ଦୁହାରୁଛୁଁ ଦେଖ। ହାୱା ହେଇଯିବ। ପୁରା ଦେଶୀ ଯୋଗାଡ଼ରେ ଧାନ୍ ଦୁହାରୁଛୁଁ। ପୁରାପୁରି ଦେଶୀ ଯୋଗାଡ଼। ଏଟା ଆମର୍ ଖଲା ମଡ଼ିଆ ଦୁଟେ ଅଛେ ହୋ, ପିଟି ନି ପାରବାର୍। ଏତ୍କି ଧାନ୍ ଦୁହାରିଛୁଁ ଆର୍ ଏଟା ଦୁହାରୁଛୁଁ ବର୍ତ୍ତମାନ। ହେ ଉଲ୍ଟି ଜୁଲା ନାଇଁ କେଁ? ଦେଖ, ଏନ୍ତା କରି ଆମେ ଦୁହାରସୁଁ, ମୋଟର ସାଇକେଲର ଦେଶୀ ଯୋଗାଡ଼। ଦେଖ, ବାଇକ୍ ନେ ଏଟା ଏନ୍ତା ଦୁହାରସୁଁ ହୋ ଆମେ। ଏନ୍ତା ଲଗେଇ ଦେସୁଁ ବାଇକ୍ ନେ। ଦୁଇଟା ସୁଇଲ୍, ଦୁଇଟା ସୁଇଲ୍ ତି ଦୁଇ ଦୁଇ ଚାର୍, ତାର୍ ଉପରେ ଇନେ ଦୁଇଟା, ଫେର୍ ଉପରେ ଦେବାଟା ଛଅଟା, ତାର୍ ଉପରେ ଆର୍ ଦୁଇଟା, ଆଠଟା ବିଡ଼ା। ଆଠଟା, ନଅଟା, 10ଟା ବି ଆନି ହେସି ଯେ, 12ଟା ବି ଆନି ହେସି। ହେଲେ କାଁ କରବ, ଗାଡ଼ି ଠିକ୍ ଥିବାର୍ ଅଛି। ଆମର୍ ଗାଡ଼ି ବହୁତ ଜୁନା ହେଇଗଲାନ ଏବେ, 10ଟା ଲଦି ନି, ଲଡ଼ବଡ଼ି ଯାଏସି ଗାଡ଼ି। ଆଠଟା ତ ବଢ଼ିଆ ହେସି। ଏଇ ବର୍ଷ ଧାନ୍ ବି ଟିକେ ନି ଶୁଖବାର୍ ତ ଓଜନ ଅଛେ ଏଟା। ଓଜନ ଅଧିକା ଅଛି ଧାନ୍। ଏଥିର୍ ଲାଗି ନି ହେ। ହଁ ବନ୍ଧୁ, ବେଲ୍ ହେଲା ମାଥା ଉପର୍। ଦେଖ, ବେଲା ହେଲାନେ ବଲ ତ, 11:55ରେ ଧାନ୍ ଆମର୍ ନି ଦୁହାରି ସାରବାର୍ ତା, ଆର୍ ଛନେ ଲାଗ୍ବା ଦୁହାରବାର୍ଟା। ଏଟା ଗୁଟେ ଲୋକର୍ଟା ଅଛେ ମଡ଼ିଆ, ଏଟା ଆମର୍ ଖରି, ଏଟା ଅଲଗା ଲୋକର୍ଟା ଗୁଟେ। ଆଉ ଇଆଡ଼କେ ଅଛି, ଏଟା ଆମର୍ ପେଲ୍ ଗଦା। ଦେଖ, ଏନ ପେଲ୍ ଗଦାସୁଁ ଆମେ। ମୋର୍ ଛତି ବି ବନେ ହେସି ହୋ ଇ ବର୍ଷ, ଏନ୍ତା ହେବା ଯେ, ବର୍ଷା ଦିନେ ଜନା ପଡ଼ବା ଛତି କେନ୍ତା ହେବା ଯେ। କାଁ କରବ, ଧାନ୍ ତ ଦୁହାରମୁ, ଆର୍ କେନ୍ଟା। ମୋର୍ ଭାଇ ଦୁହାରୁଛେ ହୋ, ସାଙ୍ଗେ ଯିମା। ଘର୍ ଯିସେ ସେ, ଟିକେ ଦେଖୁଛେଁ, ସେ ଆସ୍ଲେ ସାଙ୍ଗେ ଯିମା। ବନ୍ଧୁ, ଏଇଛେ ମୁଇଁ ପଲେଇ ଆଇଛେଁ ପତର୍ ଟୋଲବା ଲାଗି। ପତର୍ ଟୋଲମି ହୋ। ମୋର୍ ମା କାର୍ତ୍ତିକ୍ ପାଏନ୍ ଗାଧୁଛେ ତ, ସେଥିର୍ଲାଗି ମୋର୍ ପତର୍ ଟୋଲି ଆନବ ବୋଲି ପହଲା କରାଇଛେ। ଏଇଟା ଆମର୍ କପା ହୋ, ଦେଖ। ପଛେ ଜଗାଲା ଏଟା ବୋଲେ ତ ଟିକେ ନି ହେଲା। ଯାହା ବି ହଉ, ଡୁଙ୍ଗୁରି ଲୋକ୍ ଅଛେ ତ, ନି ହେଲେ ଏକଲା ହେଇଥିଲେ ମତେ ଡର ଲାଗିଥିତା। ହେଟା ହେ ଡୁଙ୍ଗୁରକେ ଯିମି, ଏକଲା ଲୋକ୍ ହେଇଥିଲେ ଡର ଲାଗିଥିତା ହୋ। ଯେନ୍ତା ବି ଲୋକ୍ ଅଛନ୍, କାଠ ଚୁନ୍ଦୁଛନ୍, ହେଲେ ବି ଟିକେ ଡର ନି ଲାଗେ। ହଁ ବନ୍ଧୁ, ଚାଲ ଯିମା। ଏଛେ ମୁଇଁ ପତର୍ ଟୁଲି ଆନିଛେଁ। ଏ ଦେଖ ପତର୍ ଇଟା। ଏତ୍କି ପତର୍ ଟୁଲିଛେଁ, ଚାଲ ହେଇଯିବା 2 ଦିନ ଖାଇବା ଲାଗି। ଆଉ ପରେ ଟୁଲମା ନ। ଯେନ୍ ଦିନ ପୁନି ଆଇବା, ହେ ଦିନ ଲାଗି ଏକ୍ସଟ୍ରା ଟୁଲମା। ଏତ ଯୋଉ ଦିନେ 2 ଦିନ ଖାଇବା ଲାଗି ହେଇଯିବା ପ୍ରସାଦ।